Hello everyone, welcome to our channel Maths Beginning. ଆମେ ପ୍ରିଭିୟସ୍ ଇୟର୍ କ୍ୱେଶ୍ଚନ୍ 2024ର ସିରିଜ୍ ଚାଲିଥିଲା, ତ ଆସୁନ୍ ଆମେ ପହଲା କ୍ୱେଶ୍ଚନ୍ ଆରମ୍ଭ କର୍ମା। ଦେଖୁନ୍, ଦୁଇଟି ସଂଖ୍ୟାର ଲସାଗୁ 24 ଦେଇଛେ ଆଉ ଗସାଗୁ ଦେଇଛେ 2। ସେମାନଙ୍କ ମଧ୍ୟରୁ ଗୋଟିଏ ସଂଖ୍ୟା ହଉଛେ 6। ଯେନ୍ ଦୁଇଟା ସଂଖ୍ୟା ହେ, ଗୁଟେ ସଂଖ୍ୟା ହଉଛେ 6, ତ ଆମକେ ଅନ୍ୟ ସଂଖ୍ୟାଟି ଫାଇଣ୍ଡ ଆଉଟ୍ ବାହାର କରବାର ଅଛି। ତ ଦେଖୁନ୍, ଯେତେବେଲେ ଗସାଗୁ ଆଉ ଲସାଗୁ ଦେଇଥିବା, ଗୁଟେ ସଂଖ୍ୟା ଦେଇ ଦେଇଥିବା, ତାହେଲେ ଅନ୍ୟ ସଂଖ୍ୟାଟି ବାହାର କର ବୋଲିଥିବା, ସେ ତାର ସୂତ୍ର ଗୁଟେ ଥିସି, ଯେନ୍ଟା କି ସାଧାରଣଟା ଆପଣମାନେ ବି ଜାଣିଥିବେ, ଲସାଗୁ ଗୁଣନ ଗସାଗୁ ସମାନ ଉଭୟ ସଂଖ୍ୟାର ଗୁଣଫଳ। କାଣା ହେସି ଇନେ? ଉଭୟ ସଂଖ୍ୟାର ଗୁଣଫଳ। ଉଭୟ ସଂଖ୍ୟାକେ ଭାବିନୁନ୍, ଇଟା ଗୁଟେ ସଂଖ୍ୟା ଆଉ ଇଟା ଗୁଟେ ସଂଖ୍ୟା, ବୋଇଲେ ଦୁଇଟା ସଂଖ୍ୟାର ଗୁଣଫଳକେ ଉଭୟ ସଂଖ୍ୟାର ଗୁଣଫଳ କହେସନ୍। ତ ଦେଖୁନ୍, ଇନେ ଖାଲି ଭ୍ୟାଲୁ ପୁଟ୍ କରିମି ବେଲେ ଆନ୍ସର ବାହାରି ଯିବା। ଲସାଗୁ କେତେ ଦେଇଛେ ଆମକେ? 24 ଦେଇଛେ। ଗସାଗୁ କେତେ ଦେଇଛେ? 2 ଦେଇଛେ। ଭାବିନୁନ୍ ଯେନ୍ ସଂଖ୍ୟାଟା ଦେଇଛେ, ଗୋଟିଏ ସଂଖ୍ୟା, ମୁଇଁ ଇଟାକେ ବି ନେଇ ପାରମି, ଇଟାକେ ବି ନେଇ ପାରମି, ଆପଣମାନେ ଯେନ୍ଟାକେ ବି ନେଇ ପାରନ୍। ଭାବିନୁନ୍ ମୁଇଁ ଇଟାକେ ପ୍ରଥମ ସଂଖ୍ୟାକେ 6 ନେଇଗନି। ଗୁଣନ, ଯେନ୍ ଅନ୍ୟ ସଂଖ୍ୟାଟା ବା ଦ୍ୱିତୀୟ ସଂଖ୍ୟା, ସେଟା ଆମକେ ବାହାର କରବାର ଅଛି। ତ ଦେଖୁନ୍, ଇଟାକେ ରଖିଦେମା 24 ଗୁଣନ 2। ଇତାର ସାଙ୍ଗେ ଗୁଣନ ହେଇକରିଛେ, ଇଟାକେ ଯଦି ଇଆଡ଼କେ ଆନି ପକାମି ବେଲେ ଦ୍ୱିତୀୟ ସଂଖ୍ୟା ବା ଅନ୍ୟ ସଂଖ୍ୟା ବାହାରି ଯିବା। ତ 6 ଗୁଣନ ହେଇଛେ, ଇଆଡ଼କେ ଆସିଗଲେ ସମାନ ଚିହ୍ନର ଇନେ ହରଣ ହେଇଯିବା। ତ ଇଟା ଆମର ଦ୍ୱିତୀୟ ସଂଖ୍ୟା ବା ଅନ୍ୟ ସଂଖ୍ୟାଟା ବାହାରି ଯିବା। ଇଟା କାଟୁନ୍, 6 ଚାଉ 24, 4 ଗୁଣନ 2 କେତେ ହେଇଯିବା? 8 ହେଇଯିବା। ତ ଆମର ଅନ୍ୟ ସଂଖ୍ୟାଟା କେତେ? 8, ଯେନ୍ଟାକି ଅପସନ୍ D ରେ ଅଛେ ଆମର ଆନ୍ସର। ଆସୁନ୍ PYQ 2024ର OAV ର ଗୁଟେ ଶାନଦାର କ୍ୱେଶ୍ଚନଟେ କର୍ମା। ଦେଖୁନ୍, ଗୋଟିଏ କେକ୍‌ର 1/3 ଅଂଶ ମୀରାକୁ ଦିଆଗଲା। ଗୁଟେ କେକ୍‌ଟେ ଥିଲା ଯେ 1/3 ଅଂଶ ମୀରା ନେଲା। ନିଜ ଭାଗର, ବୋଇଲେ ମୀରା ଯେତେ ବି ଭାଗ ପାଇଛେ, ସେ ଭାଗରୁ 1/4 ଅଂଶ ତା ଭାଇକୁ ଦେଲା। ତାର ଭାଇ ଥିବା, ସେଥିଲାଗି ସେ ତାକେ କିଛି ଦେଲା। ମୀରା ପାଖରେ ସମୁଦାୟ କେକ୍‌ର କେତେ ଅଂଶ ରହିଲା? ବୋଇଲେ ଯେନ୍ କେକ୍ ଥିଲା, ଯେତେ ଭାଗ ତା ମାନେ ପାଇଲା, ସେ ସମୁଦାୟ ଭାଗରୁ ଆର୍ କେତେ ରହିଲା ତାର ଭାଇକେ ଦେଲା ପରେ ବୋଲଛେ। ତ ଦେଖୁନ୍, ଏନ୍ତା ଯେତେବେଲେ ବି ଥିବା ଯେ ଏତ୍କି, ଏତେ ଭାଗରୁ ଏତେ ପାଇଲା, ତାପରେ ସେତେ ଭାଗରୁ ତାର ଭାଇକେ ଦେଲା, ବୋଇଲେ କାଣା କରବେ ଆପଣମାନେ? ଇ ଯେନ୍ ଭଗ୍ନାଂଶ ମାନେ ଅଛେ, ଏତେ ଅଂଶ, ଏତେ ଅଂଶ, ଇତାର ହରର ଲସାଗୁ ନେଇଯିବେ। କାଣା ନେଇଯିବେ? ଲସାଗୁ ନେଇଯିବେ। ଲସାଗୁ ନେଇଯିବେ ବୋଇଲେ 3 ଆଉ 4 ଲସାଗୁ କେତେ ହେଇଯିବା? 12 ହେଇଯିବା। ବୋଇଲେ ଇଟାକେ ଏକା ଭାବିନୁନ୍ ଆପଣମାନେ 12 ମୋଟ ଯେନ୍ଟା ଇଟା ସେ କେକ୍। ଯଦି ମୁଇଁ ଇଟା କହେମି, ଭାବିନୁନ୍ ଇଟା ଗୁଟେ କେକ୍ ହେ। 1, 2, 3, 4, 5। କେତେ ଭାଗ ହେଇଗଲା ଇନେ? 12 ଭାଗ ହେଇଗଲା। ତ ଇଟା ଭାବିନୁନ୍ ସେ ମୋଟ 12 ଭାଗର କେକ୍‌ଟେ। ତ ମୋଟ 12 ଭାଗର କେକ୍ ହେ, ଯେନ୍ଟା ଅଛେ ଇଟା ମୋଟ 12 ଭାଗର କେକ୍। ଗୋଟିଏ କେକ୍‌ର 1/3 ଅଂଶ କାହାକେ ଦିଆଗଲା? ମୀରାକେ। ତ ମୀରା ପାଇବା ଇଟା ମୋଟ କେତେ ଭାଗ ହେ? 12 ଭାଗ ହେ। 12 ଭାଗରୁ କେତେ ଅଂଶ? 1/3 ଅଂଶ ମୀରା ପାଇବା, ଇଟା ମୀରା ପାଇବା। ତ ଇଟା କାଟମା ବେଲେ 3 ଚାଉ 12। ବୁଝିପାରିଲେ? ମୀରା ମୋଟ 12 ଭାଗରୁ କେତେ ଅଂଶ ପାଇଲା? 1/3 ଅଂଶ। ବୋଇଲେ ତାର ଅର୍ଥ ସଂଖ୍ୟାରେ ଯଦି ଆମେ କହେମା, 4 ଭାଗ ପାଇଲା। ମୀରାଟା ଇ ଯେନ୍ 12 ଭାଗ ଟୋଟାଲ ଥିଲା, 4 ଭାଗଟା ପାଇଗଲା ମୀରା। ଇହାଦେ କହିଛେ, ନିଜ ଭାଗର 1/4 ଅଂଶ ତା ଭାଇକୁ ଦେଲା। ବୋଇଲେ ମୀରା ଯେତେ ବି ଭାଗ ପାଇଥିଲା, ଯେନ୍ତା କି ମୀରା ଭାଗ ପାଇଛେ 4 ଭାଗ, ଇ 4 ଭାଗରୁ ତାର ଭାଇକେ ଦେବା। ଇଥିରୁ ଏକା ବାଟବା, ଇନ ଆର୍ କିଛି କାମ ଧନ୍ଦା ନାଇନ। ଇନେ ଖାଲି ମୋଟ ଇଟା ଜାନଲେ ଆପଣ। ଇ ଯେନ୍ ମୀରା ପାଇଛେ 4 ଭାଗ, ଇଟା ତାର ଭାଇକେ ଦେବା। ମୀରା ପାଇଛେ କେତେ ଭାଗ? 4 ଭାଗ, 12 ଭାଗରୁ 4 ଭାଗ। ଇଥିରୁ ତାର ଭାଇକେ 1/4 ଅଂଶ ଦେବା। 1/4 ଅଂଶ ବୋଇଲେ କାଣା? 4 ଏକ 4। ତ 1 ଗୁଣନ 1 କେତେ ହେଇଯିବା? 1। ବୋଇଲେ ଏଇ ତାର 4 ଭାଗରୁ ମୀରା ଗୁଟେ ଭାଗ ତାର ଭାଇକେ ଦେଇଦେଲା, ଯେହେତୁ ସାନ ଭାଇ ଏ, ଖାଇବାର୍ ଲାଗି ପଡ଼ବା ଏକା, ସେଟାକେ ଦେବା, ଦେଇଦେଲା। ତ ଇନେ ପଚରେ ଯେହେତୁ କ୍ୱେଶ୍ଚନ କାଣା, ମୀରା ପାଖରେ ସମୁଦାୟ କେକ୍‌ର କେତେ ଅଂଶ ରହିଲା ବୋଲଛେ। ଆପଣମାନେ ଜାଣିଛନ୍ ଯେ ସମୁଦାୟ କେତେ? କେକ୍‌ଟା କେତେ ସମୁଦାୟ? 12 ଏ। ମୀରା ପାଖରେ କେତେ କେକ୍ ଥିଲା ପହଲା? 1/3 ଅଂଶ ବୋଇଲେ 4 ଥିଲା। ତାର ଭାଇକେ କେତେ ଦେଇଦେଲା? ଭାଗେ। ତ ତାର ଭାଇକେ ଦେଲା ପରେ ଆର୍ କେତେ ବଞ୍ଚଲା ମୋଟ ସମୁଦାୟର? 4ରୁ 1 ଗଲେ 3, ତଲେ ଅଛେ 12। ଇଟାକେ ଯେତେବେଲେ ଆମେ କାଟମା, 3 ଏକ 3, 3 ଚାଉ 12। ତ 1/4 ଅଂଶ ମୀରା ପାଖରେ ସମୁଦାୟ କେକ୍‌ର ବଞ୍ଚବା, ଯେନ୍ଟା କି ଅପସନ୍ ଆମର C ରେ ଅଛେ ଆନ୍ସର। ଗୁଟେ ବହୁତ ଶାନଦାର କ୍ୱେଶ୍ଚନଟେ କରମା। ଦେଖୁନ୍, ଗୋଟିଏ କେକ୍‌ର ଏକ ବିଭକ୍ତକ ତିନ୍ ଅଂଶ ମୀରାକୁ ଦିଆଗଲା। ଗୁଟେ କେକ୍‌ଟେ ଥିଲା, ଯେନ୍ଟା କି ଏକ ବିଭକ୍ତ ତିନ୍ ଅଂଶ ମୀରାକେ ଦିଆଗଲା। ନିଜ ଭାଗର, ବୋଇଲେ ମୀରା ଯେନ୍ ଭାଗ ପାଇଥିଲା, ସେ ତାର ଭାଗରୁ ଫେର୍ ତାର ଭାଇକେ ଏକ ବିଭକ୍ତକ ଚାର୍ ଅଂଶ ଦେଲା। ମୀରା ପାଖରେ ସମୁଦାୟ ମୋଟ କେକ୍‌ର କେତେ ଅଂଶ ରହେଲା ବୋଲିଛେ। ଯେତେବେଲେ ବି ଏନ୍ତା କ୍ୱେଶ୍ଚନ୍ ଥିବା, ମୀରାକେ ଏତ୍କି ଦିଆଗଲା, ଆଉ ତାର ଭାଗରୁ ଫେର୍ ଏତ୍କି ଅଂଶ ଫେର୍ ଦିଆଗଲା, ବୋଇଲେ ଆପଣ କାଁ କରବେ, ଇ ହରର LCM ନେଇଯିବେ, ଲସାଗୁ ବନେଇଦେବେ LCM ର। ତ 3 ଆଉ 4ର ଲସାଗୁ କେତେ ହେଇଯିବା? 12। ବୁଝିପାରିଲେ? ତ ଭାବି ନଉନ୍, ଇଟା ମୋଟ ଅଛେ କେକ୍ କେତେ? 12। ଇଥିରୁ ଆମକେ ବାହାର କରବା ଯେ ପହଲା ମୀରାକେ ଏକ ବିଭକ୍ତ ତିନ୍ ଅଂଶ ଦିଆଗଲା। ତ ମୋଟ ଅଛେ 12, ଆଉ ମୀରାକେ ଏକ ବିଭକ୍ତ ତିନ୍ ଅଂଶ ଦିଆଗଲା, ବୋଇଲେ ଏଟାକେ ଯେତେବେଲେ କାଟମା, 3 ଚାଉ 12। ତ ମୋଟ 12 ଭାଗରୁ ମୀରାକେ କେତେ ଭାଗ ଦିଆଗଲା? 4 ଭାଗ। ବୁଝିପାରିଲେ କଥାଟା? ଇହାଦେ ତାର ଭାଇକେ ଦେବା, ଇନା ତାର ଭାଇକେ ଦେବା, ତାର ଭାଗରୁ ଏକା ଦେବା, ନିଜ ଭାଗରୁ ବୋଲଛେ, ବୋଇଲେ ଯେନ୍ ମୀରା 4 ଭାଗ ପାଇଛେ, 12 ଭାଗରୁ 4 ଭାଗ ଯେନ୍ ପାଇଛେ, ହେ ଭାଗରୁ ଫେର୍ ତାର ଭାଇକେ ଏକ ବିଭକ୍ତକ ଚାର୍ ଅଂଶ ଦେବା। ତାର ଭାଇକେ ଏକ ବିଭକ୍ତକ ଚାର୍ ଅଂଶ, ବୋଇଲେ ତାର ଅର୍ଥ 4 4 କଟିଗଲା, ହେଲେ 1 ବଚବା, 1 ଗୁଣନ 1, 1 ପାଇଲା। ବୁଝିପାରିଲେ? ମୀରା ପାଇଗଲା 4 ଆର୍ ତାର ଭାଇକେ ଦେଲା ଫେର୍ 1 ତାର ଭାଗରୁ। ତ ଇନେ କହିଛେ ମୀରା ପାଖରେ ସମୁଦାୟ କେକ୍‌ର କେତେ ଅଂଶ ରହିଲା? ଦେଖୁନ୍, ସମୁଦାୟ କେକ୍ କେତେ? ଇହାଦେ ମୁଇଁ କହିଛେ ଆପଣମାନକେ, LCM ନେଇଥିବେ। ଇଟା ମୋଟ ଭାଗ ଏକା 12 ହେ, ସମୁଦାୟ କେତେ ହେ? 12 ହେ। ମୀରା ପାଖରେ ସମୁଦାୟ କେକ୍‌ର କେତେ ଅଂଶ ରହିଲା ବୋଲଛେ। ମୀରା କେତେ ପାଇଛେ? 4 ଭାଗ ପାଇଛେ। ତାର ଭାଇକେ ଫେର୍ 4 ଭାଗରୁ କେତେ ଦେଇଛେ? 1 ଭାଗ ଦେଇଛେ। କାଟି ଦେବେ ବୋଇଲେ 4ରୁ 1 ଗଲେ 3, ଆଉ ଇନେ ଅଛେ 12, 3 ବିଭକ୍ତକ 12। ବୋଇଲେ ଏତେ ଅଂଶ ତାର ପାଖରେ ସମୁଦାୟ ବଞ୍ଚିଥିବା। ଇଟାକେ ଯଦି ଆମେ କାଟମା ବୋଇଲେ 3 ଏକ 3, 3 ଚାଉ 12, ଏତେ ଅଂଶଟା ଇଟା ରହେବା, ଯେନ୍ଟା କି ଅପସନ୍ ଆମର ଅଛେ 1/4 C ରେ। 64ର କେତୋଟି ଗୁଣନୀୟକ ଅଛି? ଆସୁନ୍ ଆମେ ଫାଇଣ୍ଡ ଆଉଟ୍ କର୍ମା। ଦେଖୁନ୍, ଗୁଣନୀୟକ ବେଲେ କାଣା? ଯେ କୌଣସି ଗୁଟେ ସଂଖ୍ୟା ଦିଆ ହେଇଥିବା, ଇଟାକେ ସମ୍ପୂର୍ଣ୍ଣ ରୂପେ ବିଭାଜ୍ୟ କରିଦେବେ, ସେଟା ହେଇଯିବେ ତାର ଗୁଣନୀୟକ। ତ ଇନେ ଆମେ ବାହାର କର୍ମା। ଦେଖୁନ୍, ଏକଟା ସବୁ ସଂଖ୍ୟାକେ ବିଭାଜ୍ୟ କରସି ସମ୍ପୂର୍ଣ୍ଣ ରୂପେ, ବେଲେ ଭାଗଶେଷ ଶୂନ ହେଇଯିବାର କଥା। ଏକଟା ସବକେ ବିଭାଜ୍ୟ କରସି, ତ 1 ହେଇଯିବା। ଦୁଇଟା ବିଭାଜ୍ୟ କରବା କେଁ? ବିଲକୁଲ କରି ପାରବା। ଦେଖୁନ୍, ଏକ ଘରେ ଯେହେତୁ 0, 2, 4, 6, 8 ଥିଲେ ହେଇଯାଏସି। ତିନଟା ବିଭାଜ୍ୟ କରବା କେଁ? ଅଙ୍କମାନଙ୍କର ସମଷ୍ଟି, 6 4 10, ବିଲକୁଲ ହିଁ ହେଇପାରେ। 3 ନି କରବାର, 4 କରବା କେଁ? 4 ଏକ 4, 4 ଛଅ 24, ବିଲକୁଲ ହଉଛେ। ତାପରେ 5 କରବା କେଁ? 5 ବି ନି କରେ, ଡାଇରେକ୍ଟ ତାପରେ 8 କରବା ବିଭାଜ୍ୟ, ତାପରେ 16 କରବା, ତାପରେ 32, ତାପରେ ନିଜେ 64। ଯେନ୍ ସଂଖ୍ୟା ସେ ସଂଖ୍ୟା ଦ୍ୱାରା ବି ବିଭାଜ୍ୟ ହେଇଯାଏସି, 64 ଏକ 64 କରିପାରବେ। ତ ଦେଖୁନ୍, ଇନେ କେତେଟା ସଂଖ୍ୟା ହେଲା? 1, 2, 3, 4, 5, 6, 7। ତ 64ର ଗୁଣନୀୟକ କେତେଟା ହେଇଗଲେ? ସାତଟା। ତ ଅପସନ୍ ଆମର C ରେ ଅଛେ ଆନ୍ସର।